ହରି ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ, ତସ୍ମୈ ଶ୍ରୀ ଗୁରୁଭ୍ୟୋ ନମୋ ନମଃ। ଯଦର୍ତ୍ତ୍ୟଶେଷନାଗଂ ତଦନୁ ବସୁମତୀ ସ୍ୱର୍ଗ ପାତାଳ ଯୁକ୍ତଂ ଯୁକ୍ତଂ ସର୍ବ ସମୁଦ୍ରେ ହିମଗିରି କନକ। ଆଚ୍ଛା। ଏତଦ୍ଗ୍ରହଣ ସଂସମୃତ ଘଟ ସଦୃଶ ଭାତି ଦଶଂ ମୁରାରି। ପାୟଦ୍ୟକ୍ଷିମର୍ଦ୍ଦ ପ୍ରକୀର୍ତ୍ତିତ ମହିମା ମାଧବ କାମରୂପୀ। ଜେନା ଗୋ ମାମୁଁ ଗୋ। ଆରେ ଭାଞ୍ଜି। ମୁଇଁ ପହେଲା କାହାକେ ଡାକଲେ ଶୁନବେ ପିଲା? ହେଟା ବି ନାଇଁ ସୁର୍ ପାବା। ଡାକ ଗୋ ମାକେ। ମାକେ ଡାକଲେ ଶୁନବେ? ଆଚ୍ଛା, ଟୋପୋ, ଟୋପୋ ପକେଇ ହେବେ। ନା ଗୋ, ସତେ ଶୁନବେ? ଓଏ। ଆଗୋ ତାରେ ନା ରେ ନା ରେ ନା ନା, ଗୋ ତାରେ ନା ରେ ନା ରେ ନା ନା, ଗୋ ତାରେ ନା ରେ ନା ରେ ନା ନା। ଆ ତାରେ ନା ରେ ନା ରେ ନା ନା, ନା ରେ ନା ରେ ନା, ନା ରେ ନା ରେ ନା। ତାରେ ନା ରେ ନା ରେ ନା ରେ ନା ନା, ନା ରେ ନା ରେ ନା। ଆଗୋ ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ ଗୋ, ଦକ୍ଷ ରାଜାର ଦୁଲାଲୀ। ଇ ଦଣ୍ଡ ନୃତ୍ୟେ ତତେ ମୁଁ ଡାକ ଦେଲି, ଦଣ୍ଡ ନୃତ୍ୟେ ତତେ ମୁଁ ଡାକ ଦେଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଦଣ୍ଡେ ଶୁଣ ମାରେ ମୁରଲୀ ଦକ୍ଷିଣ କାଳୀ। ଆଗ କଣ୍ଟା ଖରପରକୁ ଧରି ମା, କଣ୍ଟା ଖରପରକୁ ଧରି ଗୋ, କଣ ମୁଖେ ଲଗା କାଲି। ଆର୍ ଖର ତର କାଲି ଦେଉଛୁ ବଲି, ଖର ତର କାଲି ଦେଉଛୁ ବଲି, ଦକ୍ଷିଣ କାଲି, ଦକ୍ଷିଣ କାଲି। ଖଣ୍ଡେ ଦୂରୁ ତତେ ଡାକ ଦେଲି ଦକ୍ଷିଣ କାଲି। ଆଗ ନ ଶୁଣିଲେ ମୋର ଅଲି ଗୋ, ନ ଶୁଣିଲେ ମୋର ଅଲି ଗୋ, ନିଶ୍ଚୟ ମୁଇଁ ନାଶ ଗଲି। ନରମାନେ ଦେଖି ମାରିବେ ତାଲି, ନରମାନେ ଦେଖି ମାରିବେ ତାଲି, ଦକ୍ଷିଣ କାଲି, ଦକ୍ଷିଣ କାଲି। ନାରୀମାନେ ଦେବେ ହୁଲାହୁଲି ଦକ୍ଷିଣ କାଲି। ଆଗ କାହିଁକି ଯାଉଛୁ ଭୁଲି ମା, କାହିଁକି ଯାଉଛୁ ଭୁଲି ଗୋ, କାଲ ରାତି ମହାକାଳୀ। ଆର୍ କହ ତୋର ମୁଇଁ କି ଦୋଷ କଲି, କହ ତୋର ମୁଇଁ କି ଦୋଷ କଲି, ଦକ୍ଷିଣ କାଲି, ଦକ୍ଷିଣ କାଲି। କେ କେତେ ଓଷା ବ୍ରତ ଅଛେ ପାଲି ଦକ୍ଷିଣ କାଲି। ଆଗୋ ଲିତା ଭରସା କଲି, ମୁଇଁ ଲିତା ଭରସା କଲି ଗୋ ଲୋ ଦିବ୍ୟ କାଲି। ଲେଖେ ଉଗ୍ରସେନ ତ ଗୁଣ ଭାଲି, ଲେଖେ ଉଗ୍ରସେନ ତ ଗୁଣ ଭାଲି, ଦକ୍ଷିଣ କାଲି, ଦକ୍ଷିଣ କାଲି। ଲକ୍ଷ୍ୟ ରଖି ଜ୍ଞାନ ଦୀପ ଜାଲି ଦକ୍ଷିଣ କାଲି। ଇ ମା ଗୋ, ମୁଇଁ କେନ୍ ଯାଏସି ରେ ମା? ଇଆରେ କାହିଁ ଯିବୁ ରେ ମା? ଏ ଘର ଭିତରେ କି ଯା ରେ ମା। ଆର୍ କଛେ ମା ଶୁନବେ ବୋଇଲେ ଶୁନଲେ କାଁ କହ ତ? ନାଇଁ ବୋଇଲେ। ଶୁନିଥିଲେ କହତି। କେନ୍ତା କଲେ ଶୁନିବେ ମାମୁ? ଟିକେ ଭାବ ଭକ୍ତି ଦେଇକି ଡାକଲେ ଯାଇ। ବେଲେ ମନ ଧ୍ୟାନ ଦେଇକି ଡାକଲେ ଶୁନିବେ। ହଁ, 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 ହଁ। ସତ ଶୁନିବେ? ଓଏ। କି କନକାଲିଆ, ଫୁଲମାଲିଆ, ନୀଲାଚଲିଆ, ହେ ବଇଁଶୀ ଧରିକି ଡାକ ଦେଲେ ଶୁନିବେ ବୋଲୁଛେ ମାମୁ ବେ। ଓ, ବୋଇଲି ମୋର ଭାଞ୍ଜି। ବେଲେ ହେ ବଇଁଶୀ ଧରିକି ଡାକ ଦେମି। ଏ ମା, ବଂଶୀ ଧରିକେ, ବଂଶୀ ଧରିକେ ଡାକ ଦେ। ସତ କଥା ନି କା ମାମୁ? ଓଏ। ମାମୁ ଗୋ। ଆରେ ଭଜି ଭଜି ତାର ନାମକେ ଏ ବିଚରା ଭଜି ଭଜି କରି ଗାଲେ ହାତ ଦେଲାନ କାଁ କେ ସୁର ପାବୁ। ଆରେ ଭଜି ଭଜି ତାର ନାମକେ ଇ ଯାଉ ଜୀବନ, ହେ ମନ ଏ ଯାଉ ଜୀବନ। ହେ ମୋର ଭାବ ବିନୋଦିଆ, କାଏଁ ଜମାଲିଆ ହୋ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ, କାଏଁ ଜମାଲିଆ ହୋ ନନ୍ଦ ନନ୍ଦନ। ମାମୁ, ସତ ଶୁନବେ ତ, ଏ? ଭଜି ଭଜି ତୋର ନାମକେ। ଏ ଭଜି ଭଜି ତୋର ନାମକେ ଯାଉ ଜୀବନ, ମନ ଏ ଯାଉ ଜୀବନ। ହେ ମୋର ଭାବ ବିନୋଦିଆ, କାଏଁ ଜମାଲିଆ ହୋ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ, କାଏଁ ଜମାଲିଆ ହୋ ନନ୍ଦ ନନ୍ଦନ। ଏ ତୁମର ନାମ ଜପି ଜପି ଅଜାମିଳ ମହାପାପୀ ମା, ଅଜାମିଳ ମହାପାପୀ ଗୋ, ଅଜାମିଳ ମହାପାପୀ। ଅଜାମିଳ ମହାପାପୀ ଗଲା ବୈକୁଣ୍ଠ ଭୁବନ। ହେ ମୋର ଭାବ ବିନୋଦିଆ, କାଏଁ ଜମାଲିଆ ହୋ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ, କାଏଁ ଜମାଲିଆ ହୋ ନନ୍ଦ ନନ୍ଦନ। ମାମୁ ଗୋ, ଏ ମହାଭାରତ ଯୁଦ୍ଧରେ ଭାରତୀୟା ବଗି। ପୁତ୍ରକୁ ବଞ୍ଚାଇଥିଲା ତୁମର ନାମ ଜପି। ମହାଭାରତ ଯୁଦ୍ଧରେ ଭାରତୀୟା ବଗି। ଏ ପୁତ୍ରକୁ ବଞ୍ଚାଇଥିଲା ତୁମର ନାମ ଜପି। ଏ ଘଣ୍ଟ ଘୁରାଇ ରଖିଲେ। ଦିନଟେ ଏଡ଼େ ବଡ଼ ସଭା ମଧ୍ୟରେ କେନ୍ତା କରିଥିଲେ ଜାଣିଛ? ଏ ମା, କୃଷ୍ଣ ଭଗବାନ କେନ୍ତା କରିଥିଲେ? ମତେ ଆଜି ହେନ୍ତା କରି ପାରବେ କି ନି ବୋଲିଛେ ମାମୁଁ ଗୋ। ଏ ମା, କହେମି, କରବେ, କରବେ, କହେମି। ମାମୁଁ ଗୋ, ଆଗୋ ଦୁଶାସନ ଦ୍ରୌପଦୀକେ ବିଲକୁ ଗଲା। ଗୋଟି ବସ୍ତ୍ର ଦାନ ଦେଲ ଏ ଜଗା ଡୋଲା। ଏ ଦୁଶାସନ ଦ୍ରୌପଦୀକେ ବିଲକୁ ଗଲା। ଗୋଟି ବସ୍ତ୍ର ଦାନ ଦେଲ ଏ ଜଗା ଡୋଲା। ଏ ଚଣ୍ଡାଲ ବୋଲେ ସେଇ ବସ୍ତ୍ର ମତେ କର ପ୍ରଦାନ। ଚଣ୍ଡାଲ ବୋଲେ ସେଇ ବସ୍ତ୍ର ମତେ କର ପ୍ରଦାନ। ଏ ମୋର ଭାବ ବିନୋଦିଆ କାଏ ଜମାଲିଆ ହୋ ନନ୍ଦ ନନ୍ଦନ। ଏ ମୋର ଭାବ ବିନୋଦିଆ କାଏ ଜମାଲିଆ ହୋ ନନ୍ଦ ନନ୍ଦନ। ମାମୁଁ, ଏନ୍ତେ ମୋର୍ କରମ୍ କେ କପାଲ ଫଟା କାଏଁ ବୋଲୁଛେ? କିଏ ଜାନିଛେ ମା, ତୋରଟା ଫଟା ହେଇଛେ କି ଖଟା ହେଇଛେ? ଦେଖ ତ, ଆମର୍ ଛୁଆକେ ଚୁନା ହେଇଛେ। ଆଏ, ଆଏ। ଆମର୍ ଛୁଆକେ ଚୁନା ହେଇଛେ। ଚୁନା ହେଇଛେ? ଆଜି 3 ଦିନ ହେଲା ଯେତେ ଦୋଲ ଦର୍ଶନ କନି, ଯେତେ ଗୁଡ଼ି ଗମ୍ଭୀରା କନି, ତଥାପି ବି ନେଇ ଛାଡୁଛି ଯେ। ହେ ପ୍ରଭୁ, ଯେ ମୋର୍ ନିକେ ନି ଆନଲୁ। କାଁ ଉଷ କଷା ଜାନିଛୁ? ଏ, ମୁଇଁ ବଇଦା ହେଲିନ, ବଇଦା ହେଲିନ। ତୁଇ ବଇଦ କାମ କରୁଛୁ? ମୁଇଁ ଯେ ଦେବତା କରୁଛେ ଚୁନା ଛାଡ଼ବା ବୋଲିକରି। ଦେବତା କଲେ ଚୁନା ଛାଡ଼ସି। କାଁ ଉଷ ଜାନିଛୁ ବତା ତ? ଇ ଚୁନାଟା? ଭନ ଭନା। ନା ଗୋ, ଚୁନା ଉଷ ଭନ ଭନା ବୋଲି ବି ଅଛେ। ହଁ, ହଁ। ତାକେ କେନ୍ତା କି ଦେସୁ? ତାକେ ପିଇ ଦେବୁ 3, 4, 5 ଦିନ। ବୋଲେ ପାରେ କେ ଛୁଆ ଡାଙ୍ଗ ବଲ। ପାରେ କେ। ଦେଖ ଗୋ ନନା, ଇ ନନା ବସି ମାମୁଁ କେନ୍ତା ଉଷ କଷା ବତଉଛେ। ଯେନ୍ଟା ଠକ କନା ରହେବା ହେନ୍ତା ଉଷ କଷା ଟିକେ ବତା। ଯେନ୍ଟା ଠକ କରି ରହେବା ବୋଲଛ? ହଏ। ହେନ୍ତା ହେଲେ ସେଟା। ସେଟା ବୋଇଲେ? ଭୁଇଲି। ହେଟା ମୁଇଁ ବି ତ ଜାନିଛେଁ। ଯେ କେନ୍ତାର ପିଆସ? ମୁଇଁ ଛୁଆ ଜାନିକରି 1.5 1.5 ଚାମୁଚ 2 2 ଚାମୁଚ, 1.5 1.5 ଚାମୁଚ 2 2 ଚାମୁଚ ଦେସି। ହେଥିର୍ ଲାଗି ତମର ଛୁଆଟା ନି ଛାଡ଼ବା। ତୁଇ କେନ୍ତା କି ଦେସୁ? ହେଟାକେ ପିଇ ଦେବ 3 3 ଦନା, 4 4 ଦନା, 5 5 ଦନା, 6 6 ଦନା, 7 7 ଦନା, 8 8 ଦନା। କାଲ ମୁଇଁ ହାତ ତ 4 4 ଦନା, 5 5 ଦନା, 6 6 ଦନା, 9 9 ଛୁଆ ପିଆଲେ ଇ ବାଲୁ ଛୁଆ ହେବା, ହେବା କାଁ ଗୋ ନନା, ମାମୁଁ? ତୁମେ କହ। ଛୁଆ ହେବା କି ନି ହୋ? ତୋର କଥାବାର୍ତ୍ତା ତିନ୍ ଠିକ୍ ନିଆ ଯାଉଛି, ଜାନି ପାରୁଛୁ? ଛୁଆ ପରେ ନି ହୁଏ, ଖାଲି ଆଲବମ୍ ବନିକେ ଦେଖବ। ଆର୍ ଛୁଆ ହଉଛେ। କଥାରେ କହେସନ୍ ମାମୁଁ, ମାର୍ ଖୁଦ୍ କୁଣା, ବାପାର ସୁନା ମୁଡ଼ା, ମାର୍ ତୁ ଝି, ବାପି ତୁ ପୁ। ଆର୍ ଦେଖ, ଯେହେତୁ ମା ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍, ଇ ମାକେ ଟିକେ ଡାକ ଦେଲେ ଶୁନବି କେଁ ବୁଝେ ମାମୁଁ ଗେ? ଏଇ ମାକେ ଛାଡ଼ି ଦେ, ଏଇ ମାକେ ଡାକ। ହେଟା ମା କି ବା ହେଟା? ଯେ ମାମୁଁ ଗୋ, ହେ ନମ୍ବ କାଳିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ଆ ନାଇଁ ଶୁନଲେ ମୋର୍ ନିଶ୍ୱାସ ବିଶ୍ୱାସ ପଡ଼ବା, ଇଟା ଜାନିଥା। ନାଇଁ ଶୁନଲେ ମୋର୍ ନିଶ୍ୱାସ ବିଶ୍ୱାସ ପଡ଼ବା ବୋଲୁଛେଁ। କାକେ ହେତାକୁ? ତମକୁ ପଡ଼ବା। ମତେ ବାଧ ଶୁନବେ। ଶୁନବେ ତ? ମାମୁଁ ଗୋ, ହେ ନମ୍ବ କାଳିକା ଗୋ, ହେ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ମାମୁଁ ଗୋ, ସତ ଶୁନବେ ତ? ନମ୍ବ କାଳିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ନମ୍ବ କାଳିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ମାମୁଁ ଗୋ, ନମ୍ବ କାଳିକା। ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମା ଲୋ ନିନ୍ଦା ହୋଇବ ପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ୍ବ କାଳିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ନମ୍ବ କାଳିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ଇ ମା ଯଦି ଶୁନି ଶୁନା ପାଇଲେ, ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? ଆଗୋ ଆଗୋ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଜଗତି, ଶତ୍ରୁ କରିଣ ସଂହାର, ମା ଲୋ ଶତ୍ରୁ କରିଣ ସଂହାର। ଆଗୋ ଆଗୋ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଜଗତି, ଶତ୍ରୁ କରିଣ ସଂହାର, ମା ଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବର ଡାକ ନ ଶୁଣିଲେ, ଉଗ୍ରସେନ ବର ଡାକ ନ ଶୁଣିଲେ, ନିଶ୍ଚୟ ହୋଇବି ନିରେଖ। ନମ୍ବ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ୍ବ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ହେଲା କଥାଟେ ଗୋ ମାମୁଁ। ଏତେ ଦି ସକାଳ ପା ଡାକଲେ ବି ନାଇଁ ଶୁନନ। ମୋର୍ ଛୁଆ ପିଲାର ଘର୍ ମୁଇଁ ଯାଉଛେଁ ନ। ହଁ, ମୁଇଁ ଜାନଲି ନ। ଇ ଭିତରେ ଡାକି ଆଇଲା ନ, ଚିହ୍ନି ବୁଝୁ। ଯେ ମାମୁଁ। ଆଗୋ ମାମୁଁ, ମୁଇଁ ଯାଉଛେଁ ନ। ଆଗୋ ଚାଲ ଯିମା ଚାଲ। ହଏ ଗୋ, ମୁଇଁ କାଁ ହେଲା, ଚାଲ। ଏ, ତମେ ଏନକେ କାହିଁ ଆଇଥିଲ, କାହିଁ ଯାଉଛ? ମୁଇଁ କାହିଁ ଆଇଥିଲି? ହଁ। ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଯେ ଶୁଣିଲେ? ନାଇଁ ଶୁନଲେ ଗୋ ମାମୁଁ। ଆହା। ତୋର କରମ କେ କପାଲ ଫଟା କାଁ ହେଲେ। ହେତି ଲାଗି ନାଇଁ ଶୁନବାର। ଯେ କାଁ ବୋଲୁଛୁ? ଯେ ଯିବାଟା ଯିବ। ହଁ। ତମର ସେଟା ସୁଟି। ସେଟା ବୋଇଲେ? ସେଟା ବୋଇଲେ ନାଇଁ ବୁଝଲ? ମୁଇଁ ନାଇଁ ବୁଝବାର। ତମର ନା। ଆର୍? ସୁଟି ବୋଇଲେ ନାଇଁ ବୁଝଲ? ହଁ। ତମର ଗାଁ। ମୁଇଁ କାହିଁ ଯାଏସି ରେ ମା? ହଏ ଗୋ, ଏତେ ଗୁଚର ଗୁଚର କରୁଛୁ, ଇନର କାଣା ହଉ ତୁଇ? ନିଜେ ସ୍ୱୟଂ ପୂଜାରୀ ଅଛେଁ। ଇନର ପୂଜାରୀ ଅଛୁ? ହଁ, ହଁ, ହଁ। ଆରେ ଖଲିଆ ମୁଡ଼ାରେ କେନ୍ତି ବେଲବୁଡ଼ାକେ ଖପଲୋ, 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 ଖପଲୋ ଡୁଡ଼ା ଛେଦଉଥିଲୁ। ନାଇଁ ଜାନଲୁ। ନିଜେ ଟିକେ ଅଇଁସା ପିତରିଆଟା ରେ ମା। ଅଇଁସା ପେଟିଆ ପୂଜାରୀ। ଓଏ। ନା ଗୋ କକା, ସତେ ଅଇଁସା ପେଟିଆଟା। ଯେ ମାମୁଁ, ଏ ତତେ କହିଦେମି ଖୁଲା ଖୁଲି। ଦେ, ଖୁଲି ଦେ। ଏ ତତେ କହିଦେମି ଖୁଲା ଖୁଲି ଗୋ ମୋର୍ ନାଁଟା, ହଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଧୁତି ଛଏଲି। ଜୁହାର ମା ଧୁତି। ଧୁତି ନାଇଁ ରେ କାଲ ମୁହାଁ ଥୋତୋ। କାଣା ସେ? ଦୁତି, ଦୁତି। ଏ ହେ, ଦୁତି। ଦୁତି। ଦେଖଲୁ? ତୁଇ ଖାନା ପିନା କରୁଛୁ କି ନାଇଁ, ଟାଙ୍ଗ ହେଇଯାଉଛୁ। ମତେ ଆର୍ କେ ଦଉଛେ ରେ ମା। କହେଲେ ଯେ ଆମର ଆଜ୍ଞା, ମାମୁଁ ଗୋ, ଆଖି ନେ କଜଲ କପାଲେ ସିନ୍ଦୁର। ହେଇଛେ, ଅଛେ, ଅଛେ। ଆଖି ନେ କଜଲ କପାଲେ ସିନ୍ଦୁର। ଆହା। ମର୍ଦ ବେକରେ ପତରି ମାଲି। ଏ ମା, ଦେବୁ କାଁ? ମା ଗୋ। କାଲ ମା ତିନ୍ ଥର ଗହନା ପକାଲାନ, ମୁଇଁ ମୁକୁଲଉଛେଁ, ଧନ୍ୟ। ଆର୍ କର୍ମି ଦେବୁ ବୋଲେ। ଆର୍ ଗହନା କରୁଛେ। ମୋର ତ ବେକର ପତରି ମାଲି ଗୋ, ମୋର ନାଁଟା, ହଏ ଗୋ, ମୋର ନାଁଟା ଦୂତୀ ଛଏଲି। ଦିଅ ଗୋ ଘା ପିନ୍ଧିକିରି ଗାଁ ଯିମୁ ବସି ଆର୍ ବାଗଧରା ଗହନା ପକାସି। ଆଗ କକା ଝୁମରୁଛ? ନାଇଁ ଝୁମର। ହଏ ଛେଲି। ଦୂତୀ ଛଏଲି ବଇନି। ଏ, ମୁଇଁ ଯେ ଦୂତୀ ଛେଲି ବୋଲ। ତୋର ଟୁଣ କାଁ ଗୋ? ମାମୁଁ ଗୋ, ସତେ ପାଞ୍ଚ ରୁକି ଦେବ ତ, ଏ? ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହଏ ଗୋ, ମୋର୍ ନାଁଟା, ବାକି ମୋର୍ ନାଁଟା ଦୂତୀ ଛଏଲି। ଆଖି ନା କଜଲ, କପାଲେ ସିନ୍ଦୁର, ଆଖି ନା କଜଲ, କପାଲେ ସିନ୍ଦୁର। ମାମୁଁ ଗୋ, ମୋର୍ ତ ବେକରେ ପତରି ମାଲି, ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା, ହଏ ଗୋ, ମୋର୍ ନାଁଟା, ବାକି ମୋର୍ ନାଁଟା ଦୂତୀ ଛଏଲି। ଏ ତତେ କହିଦେମି ଖୁଲା ଖୁଲି, ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହଏ ଗୋ, ମୋର୍ ନାଁଟା, ବାକି ମୋର୍ ନାଁଟା ଦୂତୀ ଛଏଲି। ଏ ହେ! ବରଗଡ଼ ଡୁବରିପାଲି ଲାଉଡ଼ା ବସା ଖନ୍ଦା। ମଲା ରେ ମା। ମା ଗୋ, କେନ୍ତା କୁଟି ଆଡ଼େ କି ଅଛି, କେନ୍ତା ରୁବାବ ଦେଖଉଛେ ଦେଖ ତ। କୁଟି ଆଡ଼େ ବୋଲଛୁ? କାସେ ବୋଲମି? ଏ ମା, କରି କଟିଆ କେତେ ବିଷ ଯେ ଜାନିଛୁ? ଜୁହାର ଗୋ। ଥରେ ଯଦି ଟଚ୍ କରି ଦେଖ ତ ନାତନ ଟିକେ ବଏଲା ବୋଲେ ସଇଲୁ। କିଏ ରେ? ବରଗଡ଼ ଡୁବରିପାଲି ଲାଉଡ଼ା ବସା ଖନ୍ଦା। ମାଲା ରେ ମା। କାଲି ନା ଦୂତୀ ବୁଢ଼ୀ କରୁଛୁ ଯେନ୍। ହେ ମୋର୍ ବବାର ସାଙ୍ଗେ ଧନ୍ଦା। ଖାଲି ହେତାକୁ ନଜର କରି ମରୁଛେ ବା। କଥା କହେସୁ ଗାଁରେ ମା, ଇଟା ଗୁଟେ ଗୁଟେ। ମୋର ଦୁଃଖ ଗଲା, ସୁଖ ଗଲା, କେତେ ଆଡ଼େ ଛରଉଥିସି। କାଁ କରବୁ? ଏ ହେ! ରସାଲି। ରସାଲି ବୋଲି। ମଲା ରେ ମା। ଏ, ଶୁନ୍ କହୁଛେ ତତେ। ବହୁତା, ମରୁତା, ଭାଲୁତା, ଚୁକୁତା। ଇଆଡ଼େ ସାଡ଼େ ନାଇଁ ହେବୁ କାଁ ଦୂତୀ ବୁଢ଼ୀ ଗୋ? ହେ ମୋର୍ ବବା ମନା କରୁଛେ କେତେ ଦେଖ ତ। ତୋର୍ ଲାଗି ନା ମନା କରୁଛେ ରେ ବାଘ ଧରା। ଝାଲ ଦେଇଦେଲାନ। ମଲା ରେ ମା। ଏନ୍ତା ହେବା ବୋଲେ ନା ଗାଁ ନାଇଁ ଗାଁ ପଲାମି ନ ବାଘ ଧରା। ବୁଢ଼ା ବୁଢ଼ୀ ଲୋକ୍ ଦେଖୁଛୁ, ତୁ ଗିଲି ନାଇଁ ପାରବା। ମାମୁଁ ଗୋ, ଆଗୋ ସୁରେଶ ଗନ୍ଧର୍ବ ପିତା ମୋର ଗୋ ମା ମୋର ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଆଚ୍ଛା। ଇ ସୁରେଶ ଗନ୍ଧର୍ବ ପିତା ମୋର ଗୋ ମା ମୋର ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଏ! ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ ମାରିଦେଲା ମା ଗୋ ଭାଇ ଗୋ। क्या है, क्या है? ଲନ୍ଦର ଫନ୍ଦର। लंदर फंदर बोले क्या है? କାଲ ମୁହାଁ ଥତୋ, ତିଅଣ ଗୋ ଥତୋ, ପଛେ ଆର୍ ଖୁତେ ହେସୁ ଗଛେ କାଁ ବସ। ମୁଇଁ ଯାଇ ଗଛ ଦେଖସି, ତାଏଁ ଖୁତାସି। ହଏ ଗୋ, ଲନ୍ଦର ଫନ୍ଦର ବଏଲେ, ହଁ। ତୁଇ ଜାନିଛୁ, ଆମର ଗାଁ ମା ଜାନିଛନ୍, ମୁଇଁ ଅଛେଁ ଛୁଆ ପିଲାର ମା। ଛୁଆ ପିଲାର ମା? ହୁଁ। ମୁଇଁ ଯେ ଗୁଟେ ନାଇଁ ହେଇଥିବେ କାଁ ହେଲେ ବୁଲୁଥିଲୁ। ମା ଗୋ, ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହେଁ? ଆମର ମନୁଷଟା ଘୁଡ଼ା ମଦୁଆ। ଇଟା? ହଏ। ଏ ପ୍ରଭୁ, ଘୁଡ଼ା ମଦୁଆ ହେଇଯାଇଛ। ଦିନେ ଯଦି କାରଖାନା ମେସି ଗୁଲିକିରି ରେ ମଦ ପାନ ପିଇ ଦେଲା, ହଁ। ହେ ବାଗଧରା 3 ଦିନ ତ ଘରର ମୁହଁ ନାଇଁ ଦେଖେ, ଜାଣିଛୁ? ହେ ବିଚରା ତୋର ଘୋଡ଼ା ପାଲଟିସି। ହେ ମୁନୁଷ ମଦୁଆ ହେଲା ବୋଲିକିରି, ହଁ। ହେ ଯେନ୍ ଛୁଆ ପିଲା ଦୁଇଟା ଅଛନ୍ ଭୁକେ ମାରବୁ। ଏ ମା, ଆହା। ନିଶ୍ୱାସ ବିଶ୍ୱାସ ନାଇଁ ପଡ଼େ। ହଁ, ନାଇଁ, ନାଇଁ। ହାଁ? ମୁଇଁ କେନ୍ତା କରସି ଜାନିଛୁ? ହେ ମୁନୁଷ ମଦୁଆ ହେଲେ ବି ମୋର ଚିନ୍ତା ନାଇଁ। କେନ୍ତା କରସ? ମୋର ବେପାର କାଣା ଜାନିଛୁ? କେନ୍ତା? ତୋର ମାଇଝିକେ, ହେତାର ମାଇଝିକେ, ହେତାର ମାଇଝିକେ, ଇତାର ମାଇଝିକେ, ଇତାର ମାଇଝିକେ, ହେତାର ମାଇଝିକେ, ହେତାର ମାଇଝିକେ। ଏନ୍ତା କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ପାଲେ ଠୋଲ କରିଦେସି। ଆର୍ ପଲାରୁଆ ହଉ, ଜୁੜ ଘିଚା ହଉ, ଯେ କୌଣସି ରୋଡ ରାସ୍ତାର କାମ ମାନେ ଆସଲେ, ହଁ। ମାଲିକ ମାନଙ୍କର ନିକେ ଟୁରୁ ଟୁରୁ ଚାଲି ଯାଏସି। ଟୁରୁ ଟୁରୁ ଚାଲି ଯାଏସି। ରେଟ ଫେଟ ପଟେଇ ଦେସି। ପଟେଇ ଦେସି। ଆର୍ ତାକର ନିକେ ଠେଲି ଦେସି। ଠେଲି ଦେଲା। ମାନେ ରେ କାନମୁହାଁ, ପଡ଼ବାର ତ ଠେଲବୁ କାଁ? ଇନେ ଯେତେ ମାଇକିନା ଅଛନ୍ ପଚରେ ଦେଖ, ତୋର ମୁଡ୍ ଖା। ହେ? ମୋର ମୁଡ୍ ଖାଇ ଯାଉଛେ। ହଏ ଗୋ, ଯେତେ ମାଇକିନା ଅଛନ୍ ପଚରେ ଦେଖ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ ବୋଲଛେ। ନା ଗୋ। ହଏ, ହେଟା ବଡ଼ମା ଗାଁ, ବଡ଼ବା ହେଟା। ଏ ଦେ ବଡ଼ମା କେ ପଚରା ଦେ। ହେଲା? ହେଲା? ଝିରପିଟି ସତ୍ କହେଲାନ, ହେତି ଲାଗି ଏନ୍ତା କାମ କରସି ବୋଲିକରି, ଯେତେବେଲେ ଦେଖବୁ ରାଧା କୃଷ୍ଣ ସେବା କରସି, ମୋର କୁଟୁମ ବାଟୁମ, ମୋର ଗାଁ ମା ସୁଖ ଶାନ୍ତିରେ ରହୁନ୍ ବୋଲିକରି। ଆହା। ମାମୁ ଗୋ, ହଁ, ହଁ। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। କର, କର କଥା, କର, କର। ଆର୍ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ। କରି ଦେ, କର, କର, କର। ମାମୁ ଗୋ, ଏ ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ମାକି ମୋର୍ ନାଁଟା ରୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ଏ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ମାକି ମୋର୍ ନାଁଟା ରୁତି ଛଏଲି। ପାଟି ଫୁଟା ଗଲେ ତୋର ବୁଆର ଯିବା ଭା। ତୁମର କାକା ଠାନୁ ବଲ ଗୋ ମାତୃ। ନାଇଁ, ମୋର କାକା ଠାନୁ କେନ୍ତାର ବୋଲତି ନା କାକା। ଯେ ମୋର ନାଁ କାଁ ହେଲା କି ନାଇଁ? ତମର ନାଁ କାଁ? ହଁ। ହେବାଟା ହେଲା। ହଁ। ଯେ ଇଟା ମତେ ମନକୁ ନାଇଁ ଗଲା। କେନ୍ଟା ସେ ମନକେ ଯିବା? ଆଏ? କେନ୍ଟା? ଯେ ନାଇଁ ହେଲା ମୋର ନାଁ କାଁ? ଇ ପାନ୍ଥ ତୋଟା। ଯଦି ନାଇଁ, ଯଦି ମାମୁଁ, ଯଦି ମୋର ନାଁ କାଁ ନାଇଁ ହେଲା, ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର ଚାରି ଯୁଗ ନାଁ ଖିନ୍ ଖିନ୍ କରି କହି ଦଉଛେଁ। ହେଲେ ପାଞ୍ଚ ରୁକି ଦେବୁ ତ ଦେବୁ, ନାହେଲେ କାର ମୁହାଁକେ କୁଟମି ନ। ଛାଡ଼େ ନାଇଁ ନା ଗୋ କକା। ଯେ ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୁତି ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ହେ ପରୁ। ଆ ଦେଖ, ପତ୍ରେ ଦେଖ। ନା ବାବା। ଆଗୋ କକା କହିଦେ ଦୁଇଟାର ମା କିନି। ଆଗୋ କେନି ଜାନି ମୁଇଁ ଦୁତି ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଆର୍ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ, ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। କେଡ଼େ ଚିଲଉଛେ ଦେଖ ତ। ମାମୁଁ ଗୋ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ହିନ୍ଦୁ। କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ମତେ ହେନ୍ତା କରବୁ ନାଇଁ, ଅମିତା ଢେକ୍ ଢେକେଇ ଆନୁଛେ। ହେଟା ତ ଅମିତା ଢେକ୍ ଢେକେଇ ଆନୁଛେ। ଘୋଲୋ, ଘୋଲୋ ଉକଲେ ନେବୁ। ହେନ୍ତା କେମେ ମୁଇଁ କହେ? ହଁ। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲା? ସତ୍ୟ ଗଲା, ତ୍ରେତୟା ଗଲା, ତାପରେ ଆଇବା ଦ୍ୱିପହର। ତୋର ବୁଆ ଥୁତନା ପହର। କାଲ ମୁହାଁ ନାତି ନାତନ ଦେଖଲା ନ ଗୋ କକା। ଦ୍ୱାପର କେନ୍ଟା ଆର୍ ଦ୍ୱିପହର କେନ୍ଟା ନାଇଁ ଜାନୁଛେ ବାଘ ଧର। କାଣା କେ ସୁର ପାବ ହୋ? ଆର୍ ଖାଇବାଟା ଜାନିଛୁ ନି? ମତେ ତ ମୋର୍ ବୁଆ ମା ପାଠ ପଢ଼େଇ ନି ଜାନ। ଦ୍ୱାପର ଯୁଗ ବଲିବୁ। ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମରଲା ଦୁତିକା। ଆର୍ କଳି ଯୁଗରେ ଶବର ଘରେ ଗୋ ନାମ ନେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମରଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମରଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ତନେ ଚାଲି ନାଇଁ ପାରଲୁ କି ବୁଲି ବି ନାଇଁ ପାରଲୁ ଗୋ। ଯେନ୍ ହିସାବରେ ଦୌଡୁଛେ ଯେ ଆଁ କରେ। ହେନ୍ତା ନାଇଁ ମାମୁଁ, ମୁଇଁ ତ ଛୁଆ ପିଲାର ମା, ସେଥି ଲାଗି ଯାହିଁ ଗଲେ ବି ଟିକେ ଧପଡ଼ ଫପଡ଼ ହେଇ ଆଏସି। ତୋର କାନ କୁଟୁମ ନେ ଭାତ ମୁଠେ ପାଇଲେ ଖାଇଲୁ, ଆର୍ ଠାନ୍ ଟିକେ ପାଇଲେ ଶୁଇଲୁ। ଆମର ଛୁଆ ପିଲା ଅଛନ୍ ନା ଗୋ କକା, କହିଦିଅ ଗୋ, ଭାଙ୍ଗ ଟିକେ ଦିଅ ଖାଇବା ତ। ମାମୁଁ ଗୋ ଏ, ଆଗ ଉଗ୍ରସେନ ମୂର୍ଖ ଜ୍ଞାନ, ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ, ଲେଖିଲେ ପଦକୁ ଯୋଡ଼ି। ଏ ଉଗ୍ରସେନ ମୂର୍ଖ ଜ୍ଞାନ, ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ, ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ମରନ୍ ହରିଆ। ମରନ୍ ହରନ୍। ହଏ ଗୋ, କାଁ ହେଲା, କାଁ ବୋଲି ନା ଧର୍ମୀ ବସି ଗୋ, ଆର୍ ମରନ୍ ହରିଆ ବସି। ହଁ। ମଲା ମଲାଟା ଜିଇଛେ। ଯେ ମାମୁଁ, ମତେ କେନ୍ତା ମୋର୍ ନାଁ କାଁ ପଚରାଲ? ହଁ। ତମକୁ ବି କଥାଟେ ପଚରାମି ବୋଲଛେ ମାମୁଁ ଗେ। ସାର୍, ମତେ କାଣା ପଚରାସି ରେ? ନା ଗୋ, ଡରୁଛୁ? ନାଇଁ ଡରୁ। ରା ପିଲା ହି କେନ୍ତା ଡରି ମରୁଛି। ରା ପିଲା ବୋଲେ ତାର ଜୀବନ ନାଇଁ ନ। ହଏ ଗୋ, ଜୀବନ ଅଛେ ଯେ କିଏ ନାଇଁ ବଏଲା। ହଁ। ଏରା ପିଲାର ସାହସ ରହେସି ଅଲଗା, ଆର୍ ମାଇକିନା ଟୁକେଲ ସାହସ ରହେସି ଅଲଗା ନା ଗୋ। କହିଦିଅ। ନା ହୋ, ହେନ୍ତା ରହେସି ସାହସ ମାନେ। ବୁଆ ମାଝି ମାନଙ୍କର ସାହସ ପରେ ଏଡ଼କି ଏଡ଼କିଟା। ଆର୍? ମୁନସା ମାନଙ୍କରଟା ସୁରୁ ସୁରୁ। ହଏ, ଏଇ ସାହସ ମାନେ ବଡ଼ ବଡ଼ଟା ସାନ ସାନଟା ଥିସି। ଆରେ ହେ, हमर बाबा କେନ୍ତା ସାହସ? ତୋର ବବାର କଥାକେ ଗଣ୍ଠେଇ ତ ଦେଖୁଛୁ, ଗାଲେ ହାତ ଦେଇକି ରହିଲେ ନ, ବବାକେ ଗଣ୍ଠେଇ। ମାଝି ମାନଙ୍କର ସାହସ ବଡ଼ ବଡ଼ଟା। ହଏ, ଜୀବନ ମଧ୍ୟରେ ସମସ୍ତଙ୍କର ଜୀବନ ସମାନଟା। ହେଲେ କାହାକେ 60 ବର୍ଷ, କାହାକେ 120, କାହାକେ 80 ବର୍ଷ ଆୟୁଷ କାନ ଦେଇଥିସି ଭଗବାନ। ହଁ। ଯେ ମାମୁଁ, ହେନ୍ତା ନି କାଣା ପଚରାମି ବୋଲୁଛେଁ ଜାନିଛୁ? କେନ୍ତା? ହେ, ଦେଖ ତ କିଏ ଗୁଟେ ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକି ଦଉଛେ ମାମୁଁ ଗା। କେନ୍ ଭିତରେ ରେ? ଜାନିଛୁ ବେଲେ କହିଦେ, ଓଇ ଜିନିଷଟେ ଦେମି। କାଣା ଦେବୁ? କାଣା ପାଇମି, କାଣା ଦେମି, ଯେନ୍ ଆଜ୍ଞା ଡାକିଛନ୍। ହଁ। ଜୁହାର ମୁଡ଼ିଆ କର୍ମି, ହଁ। ଲାଞ୍ଚ କୁଚ ଦେମି। ହଁ। ଇ ଏରିଆ ପୁରା ଖୁଲାଟା ମିଲୁଛେ, ଦୁଇ ଜରି ମଗେଇଦେମି, ଢେକଲି ଦେବ ରେ, ସେତକା ହେଇ ପଡ଼ିଥିମି। ନାଇଁ ରେ ମା, ହେନ୍ତାଟା ଆର୍ ନାଇଁ ନ। ନାଇଁ ଚଲବା? ଆର୍ ନାଇଁ, ମଷ୍ଟର ଯାହା ହଉଛେ। ଦେଖୁଛୁ? ସୁଧରି ଯା, ସୁଧରି ଯା ବୋଲଛୁ। ହଁ। ଯେନ୍ ଆଗ ସତେ ନାଇଁ ଜାନି? ସତେ ଜାନିଛୁ ବୋଲେ କହିଦେ। ନାଇଁ ବୋଇଲି ଯେ। ଆଗ କିଏ ଡାକିଲା, କା କଥା ହେଲା? ଆଗ କିଏ ଡାକିଲା, କା କଥା ହେଲା, ଝୁମୁରା ମୋର ଭାଙ୍ଗି ଗଲା। ଧରିଆ ଲାଗିଥିଲା ଭିତରେ। ଆଗ ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ହେ ପ୍ରଭୁ। ଆଗ ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ଏ ମା, ସେନୁ କେନ୍ତା ହେଲା? ଏ କେନେ ଭାଲ କାଣା ହେଲା? ହେ ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ଏ ମା, ହେଲା ବୋଲେ ହେନ ବନ୍ଦ ଅଛେ। ଏ ଲୁଲେ ଲୁଲେ ଆଇଥିବା ବୋଲେ ହେ ଗାଲେ ପଡ଼ି ଯାଇଥିବା। ହେ ଗାଲେ ପଡ଼ିଥିବା? ହଁ। ମୁଇଁ ଯାଏସି ତ। ଯିମା। ମାମୁଁ ଗୋ, ଆଗ କିଏ ଡାକିଲା, କା କଥା ହେଲା? ଆର୍ କିଏ ଡାକିଲା, କା କଥା ହେଲା? ଆର୍ କିଏ ଡାକିଲା, କା କଥା ହେଲା, ଝୁମୁରା ମୋର୍ ଭାଙ୍ଗି ଗଲା। ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ମାମୁଁ ଗୋ, ଆଗ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଆର୍ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ। ଇଟା ତଲଟା ଛୁଚା ତଲେ ପଡ଼ି ଯାଇଛେ ରେ ବୁଆ। ଇଟା ତଲଟା। ଆର୍ ଇନା କା ତତେ ପଲଙ୍କ ପକେଇ ଦେଇଛେ। ମୁଇଁ କେନ୍ତାରେ ଗୁଡ଼ି ଗବୁଛେ ବଇନି ଗୋ ମା, ଇ ମାମୁଁ, ମାମୁଁ। କେନ୍ତା କରି ସେଟା ନି ଢୁକଲା। କୋଟା କୁଟି ବୋଲୁଛୁ। କୋଟା ଇନା ଗୋବୁର କୋଟା ଖାଲି ପଡ଼ିଛେ। ମାମୁଁ ଗୋ, ଆଗ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଦୂତୀ ଚତୁରୀ ଆସ ଝାଗରି ମା ଡାକୁଛେ ଥର କେ ଥର। କେନେ ଭାଲ କାଣା ହେଲା, ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ଆଗୋ, ତୁମର ବଞ୍ଜୁଏକେ ଦେଖଲ କାଁ ଗୋ? ନାଇଁ ଦେଖି। ମାମୁଁ, କାଣା କହୁଛି ଜାନିଛୁ? କାଣା ଗୋ? ଆମର ଗୋପପୁରେ ମୋର୍ ଠାନେ କିଏ ଚିହ୍ନାର କି ଜନାର? କିଏ ନାଇଁ ହେବା ତାଲ। ହେଲେ କିଏ ଚିହ୍ନାର ଜାନଛୁ? କିଏ ଗୋ? ହେ ଗୋପପୁରର ଛୁଆ ବାବୁ, ବୁନ୍ଦେ ବାବୁ, ଥୁପେ ବାବୁ ହେଇଥିବେ କାଁ ବୁଲଛେ ମାମୁଁ ଗେ? ଏ ହେ, ସେ ଏଡ଼କି ବାବୁ। ମାଇଲା ରେ କାନ ମୁଆଁ। ଏଡ଼କି ବାବୁ ଥିସି। ଆର୍ କେନ୍ତା ବୁନ୍ଦେ ବାବୁ, ଥୁପେ ବାବୁ? ଏଡ଼କି ବାବୁ ବଇନି ଗୋ ଖସୁଆ ପାଡ଼େ। ଆଙ୍କାରୁ ନି କହତେ ନେ ଏଡ଼କି ଅଛୁ। ମାମୁଁ ଗୋ, ଆଗ ନନ୍ଦ କୁମାର ଦଗଦାର ଡାକୁଥିବା ମତେ। ଆଚ୍ଛା, ସିଧା କରି ଫେରାଇନି ଫିରି ମାଗି ତେରତି କଲେ କିଛେ। ନନ୍ଦ କୁମାର ଦଗଦାର ଡାକୁଥିବା ମତେ। ଆଚ୍ଛା, ସିଧା କରି ଫେରାଇନି ଫିରି ମାଗି ତେରତି କଲେ କିଛେ। କେନେ ଭାଲ କାଣା ହେଲା, ଦୂତୀ ବରି କିଏ ଡାକୁଛେ ମାମୁଁ କାନ ଶୁଭିଲା। ମାମୁଁ, ମୁଇଁ କାହାକେ ସତ୍ ନାଇଁ କରେ ଗୋ। କାହାକେ ସେ କରସୁ? ମୁଇଁ ତତେ ନ ଖାଲି ସତ୍ କରସି। ମୁଇଁ ବି। ମତେ ସତ୍ କରସୁ? ହଁ। ଯିମା ନୁ? ସତ୍ କହ, କିଏ ଜାନିଛୁ ବେଲେ କହିଦେ। କିଏ ବୋଲଛ? ସେ କଲିଆଟା ବୋ। ମାମୁଁ ଗୋ, ଆର୍ ସୁଲିଆ ଡଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଆହା। ଆଜିର୍ ବେଲାକେ ବାଦଲ ଘେଟ୍ ଘେଟେଇ ଥିଲା। ଆଜି ବୋଲବାରକେ ଭଟ ଭଟେଇ ଥିଲା ଫେରେ। ଚାଲ୍ ତ ବାବୁ ନିକି ଯିମା ଚାଲ୍। ଆର୍ ସୁଲିଆ ଡଗର ତଲେ ହି ମାରୁଛେ ବିଜଲି ଗୋ ମୋର୍ ସୁନା ଥାଲି। ହି ମତେ କେ ଡାକୁଛେ ମା, ଏ ମତେ କେ ଡାକୁଛେ ଗୋ, ଆର୍ କେ ଡାକୁଛେ ଦୂତୀ ଦୂତୀ ବୋଲି। ହାତ ହଲଉଛନ୍ ମୁଇଁ ଜାନୁଛେଁ। ଆର୍ କେ ରେଡୁଛେ ଦୂତୀ ଦୂତୀ ବୋଲି। ବିଡ଼ି ପୁଛୁ। ମାମୁଁ ଗୋ ଏ, ଆର୍ ଛୁମକୁ ଛୁମା ପରି ବାଜେ ଲୁଭା ହେଇ ଗନି ଗୋ ମୋର୍ ଧନ ମାଲି। ଆର୍ ଛୁମକୁ ଛୁମା ପରି ବାଜେ ଲୁଭା ହେଇ ଗନି ଗୋ ମୋର୍ ସୁନା ଥାଲି। ମତେ କେ ଡାକୁଛେ ମା, ମତେ କେ ଡାକୁଛେ ଗୋ, କେ ଡାକୁଛେ ଦୂତୀ ଦୂତୀ ବୋଲି, ଆର୍ କେ ରଡୁଛେ ଦୂତୀ ଦୂତୀ ବୋଲି। ମାମୁଁ ଗୋ, ଆର୍ କଲି ଟୁଡ଼ା କଲି ସୁରାତି ପୂଜା କରସ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ କଲି ଟୁଡ଼ା କଲି ସୁରାତି ପୂଜା କରସ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ ପିପିର ବନେ ଜାନି ନ ମୁଇଁ ନିଶ୍ଚୟ ବନ ମାଲି ଗୋ ମୋର୍ ସୁନା ଥାଲି। ଏ ପିପିର ବନେ ଜାନି ନ ମୁଇଁ ନିଶ୍ଚୟ ବନ ମାଲି ଗୋ ମୋର୍ ସୁନା ଥାଲି। ମତେ କେ ଡାକୁଛେ ମା, ହେ ମତେ କେ ଡାକୁଛେ ଗୋ, କେ ଡାକୁଛେ ଦୂତୀ ଦୂତୀ ବୋଲି, ଆର୍ କେ ରଡୁଛେ ଦୂତୀ ଦୂତୀ ବୋଲି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି।